ନମସ୍ତେ ଆଉ ଗୁଡ୍ ଇଭିନିଂ। ଆଉ हमर ସମ୍ବଲପୁରୀ ଭାଷାରେ ଜୟ ମା ସମଲେଇ। ସବକେ ଆଜ୍ ଦିନଟା ଭଲରେ ଯାଇଦେବାକେ ଶୁଭକାମନା କରଛେଁ। ଜୟ ମା ସମଲେଇ। ତେବେ ମୁଇଁ ତ ଫାର୍ଷ୍ଟରେ କହିଛେଁ ଯେ ସାଇନ୍ ଲାଙ୍ଗୁଏଜରେ କେନ୍ତା କହେବ, ମାନେ କିଏ, କେଉଁଠି, କାହିଁକି, କେତେବେଲେ, ଇସବୁ ପ୍ରଶ୍ନ ପଚରାଲା ବେଲେ କେନ୍ତା ସାଇନ୍ ଲାଙ୍ଗୁଏଜ କହେସନ୍। ମୁଇଁ ଫାର୍ଷ୍ଟରେ ତମକେ ଶିଖେଇ ଦେଇଛେଁ। ବର୍ତ୍ତମାନ ମାର୍କେଟକେ ଯାଉଛୁଁ। ମାର୍କେଟକେ କେନ୍ତା କହେବ ସାଇନ୍ ଲାଙ୍ଗୁଏଜରେ? ଇଂରାଜୀର ଆଲଫାବେଟ୍ ଅଛି, MARKET, market. Sign ଲାଙ୍ଗୁଏଜରେ କହେଲେ ମାର୍କେଟ। ତେବେ ସେନେ ଯାଇକରି ପବ୍ଲିକ୍ ସାଙ୍ଗେ କଥାବାର୍ତ୍ତା ଟିକେ କରି ଦେଖମା, ତାଙ୍କେ କ୍ୱେଶ୍ଚନ୍ କରି ଦେଖମା, ସେ ତାଙ୍କେ କେନ୍ତା ଉତ୍ତର ଦେବା ଯେ ସେଟା ଦେଖମା। ଚଲୋ। ବର୍ତ୍ତମାନ ତ ବର୍ଷା ଆଉଛେ କହ ତ, ସେ ଦାନା କହେସନ୍ ଯେନେ, ଦାନା ପାଣି କହ ତ, ଦାନା କହେସନ୍। ବର୍ଷା ଆଉଛେ ବୋଲେ ଟିକେ ପାଗଟା ଠିକ୍ ନି ନ ହେନ୍ତା। କିନ୍ତୁ ଭିଡ଼ ଅଛନ୍ ତଲେ, ଯଦି ବେଶୀ ଲୋକ୍ ଅଛନ୍ ତଲେ ପବ୍ଲିକ୍ ନେ କିଛି ସାଇନ୍ ଲାଙ୍ଗୁଏଜ ସେ ତାକେ କ୍ୱେଶ୍ଚନ୍ କର୍ମା ଯେ ସେ ତାକେ ସାଇନ୍ କେନ୍ତା କହେବେ ଯେ। ତେବେ ଚଲ ଦେଖମା। ମନେକର ଟାଇମ୍, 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 କେତେବେଲେ ଆସିଛ? ଟାଇମ୍, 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 କେତେବେଲେ ଯିବ? ତେବେ କମ୍, ଗୋ। ବୁଝିଗଲ? ତେବେ ପ୍ରଶ୍ନରେ କେନ୍ତା କହେବ, ମାନେ କିଏ, କେଉଁଠି, କେତେବେଲେ, କାହିଁକି, କେତେ, ଇ ସବୁ ପ୍ରଶ୍ନର ତ ମୁଇଁ କହିଦେଇଛେଁ ପହିଲେ। ବର୍ତ୍ତମାନ ଚଲୋ ମାର୍କେଟ ନେକେ ଯିମା। ଦୋସ୍ତ, ଆଉ ମୋର୍ ସାଙ୍ଗସାଥି ମାନକେ ତ ହେନ୍ତା ବିଶେଷ ଏଚ୍ ସାଇନ୍ ଲାଙ୍ଗୁଏଜ୍ କିଛି ଶିଖେଇ ନି ପାରେ କହ ତ। ବର୍ତ୍ତମାନ କିଛି କମେଡି ମଜାକ୍ ଗୁଟେ ଶିଖେଇ ପାରବି। ତେବେ ଆଜ୍ ଏକଲା ଅଛେଁ କହ ତ, ଏକଲା କେନ୍ତା ଭ୍ଲଗ୍ ବନବା, ଇଟା ଫାର୍ଷ୍ଟ ଟାଇମ୍ ମୁଇଁ ଏକଲା ନିଜେ ବନଉଁ ଦେଖୁଛେଁ। ମୋର୍ ସାଇନ୍ ଲାଙ୍ଗୁଏଜରେ ଶିଖାବାର୍ ଲାଗି ତ ମତେ ନିହାତି ଗାଁ ବୁଲବାର୍ ଅଛେ, ସ୍କୁଲ ମନକେ, କଲେଜ ମନକେ ବୁଲବାର୍ ଅଛେ। ହେଲେ ତ ଏଖେନ୍ ତ ଟାଇମ୍ ନି ମିଲବାର୍ କହ ତ, କିନ୍ତୁ ଯାଇ ନି ପାରେ ହେନେ। ସେଥିଲାଗି ଆମକେ ଏକଲା କେନ୍ତା ଭ୍ଲଗ୍ ବନାମା, କେନ୍ତା ହେବା କହିକରି ମୁଇଁ ନିଜେ ଟ୍ରାଏ କରଛେଁ ହେନେ। ତେବେ ବର୍ତ୍ତମାନ ଆମେ ବାରଗାଡ଼ା ବଜାର ନେ କିଛି ସାଇନ୍ ଲାଙ୍ଗୁଏଜରେ ଲୋକ୍ ମନକେ ପଚରାବାର ଅଛେ ଯେ ସେମାନେ ସାଙ୍କେତିକ ଭାଷାରେ କେନ୍ତା ଉତ୍ତର ଦେବେ। ମାନେ ଆମେ ଭଏଁରା କୁନ୍ଦା ମାନେ ଯେନ୍ କଥାବାର୍ତ୍ତା କରି ପାରସୁଁ, ସେ ତାଙ୍କେ ସାଇନ୍ ଲାଙ୍ଗୁଏଜରେ କିଛି କହେମୁ, ତେବେ ସେମାନେ ଉତ୍ତର କେନ୍ତା ଦେବେ। ଯାହାକେ କି ସାଇନ୍ ଲାଙ୍ଗୁଏଜରେ ପଚରାଲେ ବି ସେମାନେ ମୁଇଁ ନି ଜାନି, ମୁଇଁ ନି ଜାନି, ଇସବୁ କହିକରି ତରାତ ଦେସନ୍। ତେବେ ଦେଖୁଛନ୍, ଇଆଡ଼େ ଚାଲତେ ଯାଉଛେଁ ଯେନ୍ ରାସ୍ତା ଦେଖ, ଏଟା ରାସ୍ତା ଯିବା, ଏଟା ସିଧା ବାରଗାଡ଼ର ସାପ୍ତାହିକ ବଜାର ଯିବା ହେ ଦେଖି ହେନେ। ଏଟା ଇ ରାସ୍ତାଟା, ଏଟା ସିଧା ସେ ଗୁରାବସା ରାସ୍ତାକେ ଯିବା ହେନେ। ଗୁରାବସାରେ ଗୁଟେ ଶିବ ମନ୍ଦିରଟେ ଅଛେ, ସବେ ତ ଜାନିଥିବ ହେନେ। ହେଲେ ବି ସେ ଶିବ ମନ୍ଦିରଟା ଫେମସ୍ ନିଆ ହେ କତ, ବର୍ତ୍ତମାନ ଇଟା ନୂଆ ନୂଆ ଷ୍ଟାର୍ଟ ହଉଛି। ଏ ଦେଖ, ଏଟା ଘର୍ ବନଉଛନ୍ ଏଟା। ପାଗ୍ ବି ଟିକେ ବାଦଲିଆ ପାଗ୍ ଅଛେ, ସେ ଦାନା ପାଣି ଆସୁଛେ ତ। ବର୍ତ୍ତମାନ ସେ ଭୁବନେଶ୍ୱର, ଏଇଟା ସୁନ୍ଦରଗଡ଼ ଜିଲ୍ଲା, ଏ ସୁନ୍ଦରଗଡ଼ରେ ଟିକେ ଟିକେ କମ୍ ଆସୁଛେ। ହେଲେ ବି ଟିକେ ଧୁକା ପବନ ବହୁଛେ ନେ, ଗଛ୍ ଗୁରା ଦେଖୁଛ କେନ୍ ହଲି ଯାଉଛେ। ଏ ଦେଖ, ଦୁକାନ ଏଟା ଆନୁଛନ୍ ନା ମାର୍କେଟକେ, ସେଟା ସବୁ ହାଟ କରିକେ ଯାଉଛନ୍ ଟିକେ ସବେ ସପିଂ। ବର୍ତ୍ତମାନ ବାରଗାଡ଼ର ସାପ୍ତାହିକ ହାଟଟା ନିହାତି 3-4 ବଜେନୁ ବସୁଛି କହ ତ। ଟାଇମ୍ ହେ 3-4 ବଜାକେ ବସୁଛି, ଏତେ ବି ଭିଡ଼ ନି କହ ତ। ଏ ଦେଖୁଛନ୍, ମାର୍କେଟ ଭଲ ଲାଗୁଛି ସମସ୍ତେ। ବଜାର ଯାଉଛନ୍, ବାରଗଡ଼ା ବଜାର ଏଇଟା। ଏ ଦେଖୁଛନ୍, ଏଇଟା ଭାଇ ମାନେ ଦିଲ୍ ସେ ସ୍ୱାଗତ କରଛନ୍ ଯେ ମୁଇଁ ଯଦି ଗୁଟେ ୟୁଟ୍ୟୁବର ହେ କହ ତ ମୁଇଁ କିଛି ସାଇନ୍ ଲାଙ୍ଗୁଏଜ୍ ଶିଖଉଛେଁ, କିନ୍ତୁ ଏ ଗାଁର ସଭେ ଜାନି ଯାଇଛନ୍ ଯେ ଇଟା ସେ ସାଇନ୍ ଲାଙ୍ଗୁଏଜ୍ ୟୁଟ୍ୟୁବର ହେ କହିକରି, ଆଉ ସେମାନେ ବି ମତେ ଦିଲ୍ ସେ ସପୋର୍ଟ ଦଉଛନ୍। ସେନ୍ତା ମତେ ଯଦି ତମେ ମାନେ ଯେ ବି ହଉ ମୋର୍ ଭିଡିଓକେ ଦେଖୁଥିବ ନି ହେ, ଅନନ୍ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ମୋର୍ ଚ୍ୟାନେଲ୍ର ନାମ୍ ହେଲା ଟିମ୍ ଡେକ୍ ଭ୍ଲଗ୍। ଅତଏବ ଆମେ ସାଇନ୍ ଲାଙ୍ଗୁଏଜରେ କିଛି କିଛି ଶିଖୁଛୁଁ, ମାନେ ସାଇନ୍ ଲାଙ୍ଗୁଏଜ୍ ଶିଖବାର୍ କାମଟା ତ ନିହାତି ଆମର୍ ସେ ସ୍କୁଲ କଲେଜରେ ଷ୍ଟାର୍ଟ କରବାର୍ କଥା, କିନ୍ତୁ ସବୁଦିନ ସ୍କୁଲ କଲେଜକେ ଯିବାର୍ ଲାଗି ଟାଇମ୍ ନି ହେ। ତଥାପି ମୁଇଁ ବି ନିଜେ କିଛି କାମ୍ କୁମା କଲେ ପଇସା ପତର୍ ଆସ୍ବା ହେଲେ ବୁଲି ଆସି ସବୁ ଦିକେ। ବର୍ତ୍ତମାନ ନିଜେ କେନ୍ତା ଭ୍ଲଗ୍ ବନେଇକରି କେନ୍ତା ୟୁଟ୍ୟୁବରେ ସ୍ଥାନ ପକ୍କା କରବି, ସେଥିଲାଗି ନିଜେ ଇଟା ଟ୍ରାଏ କରୁଛେଁ। ଓ ତେବେ ମୁଇଁ ତମକେ ରିକ୍ୱେଷ୍ଟ କରୁଛେଁ ଯେ ଜୁହାର କରି କରି ମୋର୍ ଚ୍ୟାନେଲ୍କେ ଯେ ବି ହୋ କି ଦେଖିକରି ସବସ୍କ୍ରାଇବ୍ କରି ମତେ ହେରେ ଡିଜିଟାଲ ସେବାରେ ଆଧାର କେନ୍ଦ୍ର ରହେନି। ହେ ଡିଜିଟାଲ ସେବାରେ ଯଦି ଆଧାର ନୂଆ କାର୍ଡ଼ କରିକି ଆସ୍ବ ନା, ସେନେ କହେବେ ସାଇନ୍ ଲାଙ୍ଗୁଏଜ୍ କହେବେ ଆଧାର କହେସନ୍ ଆଧାର। ତେବେ ଆଧାର ନୂଆ ଅପଡେଟ୍ କରବାର ଅଛି କହେବେ, ସେ ସାଇନ୍ ଲାଙ୍ଗୁଏଜ୍ରେ କଥାବାର୍ତ୍ତା କରବେ, ତ ସାଇନ୍ ଲାଙ୍ଗୁଏଜ୍ କିଛି ବୁଝି ନି ପାରନ୍ ସେନିକା। ତ ସିଧାସଳଖ ସାଇଟ୍ କରିଦେସନ୍, ସେଥିଲାଗି ସେ ତାଙ୍କର ସମସ୍ୟା ହେସି। ଆରେ ଚଲୋ, ସାଇନ୍ ଲାଙ୍ଗୁଏଜ୍ରେ କେନ୍ତା କଥାବାର୍ତ୍ତା କରସନ୍, ଯାହାର ସାଙ୍ଗେ କଥାବାର୍ତ୍ତା କରବ, ସାଇନ୍ରେ କହେବ, ତୁଇ କିନୁ ଆସିଛୁ, ଆଉ ସଙ୍ଗେ କିଏ ଆଇଛେ, ହୁ ହୁ କଥାବାର୍ତ୍ତା କରସନ୍ ସେନେ, ତୋର୍ ସଙ୍ଗେ ଆଉ କିଏ ଆଇଛେ କଥାବାର୍ତ୍ତା କରବ, ଟାଇମ୍, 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 କେତେବେଲେ ଆସିଛ? ତେବେ ଟାଇମ୍ କହେବ, ଟାଇମ୍ କେତେବେଲେ ଆସିଛ କହେଲେ କିଛି ବୁଝି ନି ହୁଏ। ତେବେ ସିଧାସଳଖ ଟାଇମ୍ କହେବ, ଟାଇମ୍ କେତେବେଲେ ଆସିଛ? ଟାଇମ୍, ଟାଇମ୍, କେତେବେଲେ ଯିବ? ଚଲୋ, ଏ କ୍ୱେଶ୍ଚନ୍ କୁହା ଦେଖମା, ଚଲୋ ଆସ। ଗୁପଚୁପ୍, ଗୁପଚୁପ୍ ଖାଉଛ, ଗୁପଚୁପ୍? ଗୁପଚୁପ୍। ଏ, ଗୁପଚୁପ୍କେ ସାଇନ୍ରେ କେନ୍ତା କହେବ? ସେ ଇଟା କହେଲେ ଗୁପଚୁପ୍ ସାଇନ୍ ନି ହେଇପାରେ। ଅତଏବ ଗୁପଚୁପ୍ ସାଇନ୍ର ସାଇନ୍, ତାପରେ ଗୁପଚୁପ୍ ସାଇନ୍ ହେବା। ଆଉ ଯଦି ଏନ୍ତା ସାଇନ୍ କରବ ହେଲେ ଗୁପଚୁପ୍ ସାଇନ୍ ନି ହେଇପାରେ। ତ ସାଇନ୍ ଲାଙ୍ଗୁଏଜ୍କେ ସଠିକ୍ ଭାବରେ କହବାର୍କେ ପଡ଼୍ସି ଏନେ। ତମେ ଯଦି କହେବ ଗାଡ଼ି ଅଛେ ନା, ଗାଡ଼ି ଅଛେ ପଲ କହେବ, ଫଟଫଟି ଗାଡ଼ି ଗୁଟେ ଅଥିବା କି ଟୁ ହ୍ୱିଲର୍ର ଗାଡ଼ି ଅଥିବା, ତମେ କହେବ ଗାଡ଼ି ଅଛେ କହେବ ବୋଲେ ସଠିକ୍ କଥା ବୁଝି ହେବା। ତ ଗାଡ଼ି ଆସୁଛେ କହେବ ବୋଲେ ବୁଝି ହେବା ସେଟା। ଆସ, କିଛି ଫରକ୍ ଗୁଟେ କହେମା ହେନେ। 12 ଗାଡ଼ା ବଜା, 12 ଗାଡ଼ାକେ କେନ୍ ସାଇନ୍ ଲାଙ୍ଗୁଏଜ୍ କହେବ? ଇଂରାଜୀର ଆଲଫାବେଟ୍ ଅଛେ ନେ, ନା କି ABCDରେ କହି ଲାଗ୍ବା। ARGARH। 12 ଗାଡ଼ା କହେବ ନାଇଁ ରେ, ଇଟା ତ ହେନ୍ତା ସାଇନ୍ ଲାଙ୍ଗୁଏଜ୍ର ବିଶେଷ କିଛି ନାଇଁ ନ କହ ତ, କିନ୍ତୁ ଇଂରାଜୀର ଆଲଫାବେଟ୍ରେ କହେବ BARGARH, 12 ଗାଡ଼ ହେଇଯିବା। କାଣା ସପିଂ କରଛ? ହେଁ? ସପିଂ କାଣା କରଛ ଏନେ? ସବକେ ଲାଜ୍ ଲାଗ୍ସି ମାନେ, କ୍ୟାମେରା ସାମନାକେ ଆସବେ, ସବକେ ଲାଜ୍ ଲାଗ୍ସି। ଇଟା ବସ୍ତା, ବସ୍ତା, ବସ୍ତା। କାଁ କରସନ୍ ବସ୍ତା ଥି, କାଁ କରସନ୍? ଧାନ ଭରବେ। ଧାନ, ଧାନ। ଆଁ? ଧାନ ଭରସନ୍। ଶୁନି ନି ପାରେ ମୁଇଁ ଏନେ। ଧାନ, ଧାନ ଭରସନ୍। ସେ ଧାନ ଭରସନ୍ ତ? ହଁ, ଏଇଟା ସେଇ ନି କେନା ଧାନ ଭରସନ୍ ନେ, ଦାବାର ଅଛି ନେ। ହଁ, ଧାନ ଭରସନ୍ ସେ ଟିକେ। ଦେଖ, ଦେଖ, କେନ୍ ସାନ ବଡ଼ିଆ କେ ନେବ, ବଡ଼ ବଡ଼ ନେବ ଯେ ଦେଖ। ପଇସା କେତେ? ପଇସା? ଓତେ ବି କ୍ୱେଶ୍ଚନ୍ କରବା ନେହେ। ଇଟା କାଣେ କହେବ? ମାନେ, ଓଡ଼ିଆରେ ତ କିଛି ନୁହେଁ, ଇଂରାଜୀରେ କହେବ ହ୍ୱାଟ୍, ହ୍ୱାଟ୍ ତ କ'ଣ ହେ? ମାନେ, WHAT, what. ଏଇଟା କ'ଣ? କ'ଣ କହିପାରବ? ତବେ ତମେ କହିପାରବ, ସେନେ କ'ଣ କରଛ? ସେନେ କ'ଣ କରଛ କହେବ। ରେ, ସିନ୍ କାଁ ହେବା, ଜିଞ୍ଜର ହେବା, ମାନେ, ଇତାର ଆକାର ଅଛେ ନେ। ମୁଇଁ ଫାର୍ଷ୍ଟରେ କହିଛେଁ, ଏ ସାଇନ୍ ଲାଙ୍ଗୁଏଜ୍ରେ କେନ୍ତା କହେବ, ତାର ଆକାର, ତାର କଲର୍କେ ବୁଝାବାର୍କେ ପଡ଼୍ସି ହେନେ। ସଂକେତରେ, ବିଭିନ୍ନ ସଂକେତ ଦବ, ମାନେ, ଇଟାକେ ଧରବାର୍ ଅଛେ ନେ, ଦେଖୁଛନ୍, ଏଇଟା ଢେଠିଟା ଅଛେ ନେ, ଢେଠି, ତାପରେ ଓଜନ ଅଛେ, ହେଲେ ଇଟାକେ ସାଇନ୍ ଲାଙ୍ଗୁଏଜ୍ରେ କେନ୍ତା କହେବ, କଲର୍ଟା ଅଛେ ବ୍ଲାକ୍ କଲର୍ କହେବ, ଧରବା ବ୍ଲାକ୍ କଲର୍। ଠିକ୍ ସେନ୍ତା ସମାନେ ସାଇନ୍ ଲାଙ୍ଗୁଏଜ୍କେ ବୁଝାବାର୍କେ ପଡ଼୍ସି। କେତେ? କେତେ? ହେଁ? 50, 50। ହଁ, 50 କେନ୍ତା କହେବ? 5 କହେବ ନା, ହେଁ? 0 କହେବ। ହେଁ? 50 କହେବ ହେନେ। ଯଦି ପାଞ୍ଚଟା ଆଙ୍ଗୁଠି ଦେଖେଇ ଦେବ ହେଲେ 5 ଟଙ୍କା ବୁଝାବା। 5 ଟଙ୍କା ବୁଝାବା କି ନି କୁହ ଦେ। ହଁ। ଓ ତେବେ 50 କହେବ ହେଲେ 5 0 କହେବ, 60 କହେବ ହେଲେ 6 0 କହେବ, 70 କହେବ ହେଲେ 7 0 କହେବ, 20 କହେବ ହେଲେ 2 0 କହିପାରବ। ବଜାରରେ ସଂକେତ କେନ୍ ହେବ? ମାର୍କେଟ। ଫାର୍ଷ୍ଟ ଲେଟର କହେବା, ଇଂରାଜୀରେ କହିକି ଲାଗ୍ବା। ମାନେ ମାର୍କେଟର MARKET। ମାର୍କେଟ ବୋଇଲେ M letter ହେବା, M, ତାପରେ A, R, ସେନ K, E, T, market. ମାର୍କେଟରେ ତ ବିଭିନ୍ନ ସପିଂ କରସନ୍, ମାନେ ସାମାନ ପତର କିଣା ଅନା କରସନ୍ ନି କାଁ ବୋଲେ ସପିଂ କରବା। ଆରେ ଦେଖ, ସାଇନ୍ ଲାଙ୍ଗୁଏଜ ଫିସ୍‌ର ମାର୍କେଟ। କେଜି କେତେ ଅଛେ? କେଜିଟା 180। 180। ନି ଶୁନେ, ନି ଶୁନେ। ନି ଶୁନେ, କେତେ ପଡ଼ବା ହେନ୍ତା କେଜି? 180। ହେଁ? 180। ଧର ଲେଖ କେତେ ପଡ଼ବା? ଏନ୍ତା ଲେଖ। ଓ, ମାନେ କେଜି ଅଛେ ନେ, 180 ପଡ଼ବା ହେନା, 180 କେନ୍ତା କହବ? 5, 8, 7 କହିଲେ ସଠିକଟା ବୁଝି ନି ହେବ ତ ବୋଲେ ଗୁଟେ ଆଙ୍ଗୁଠି ଦେଖେଇଦେବ, 1 ହେବା, ତାପରେ 8 ହେବା, ତାପରେ 0 ହେବା। 1, 8, 0। ବୁଝିଗଲ? ଯଦି ତମେ କହବ 1 କହବ, 8 କହବ, 0 କହବ, ହେଲା ବୋଲେ କିଏ କିଏ ବୁଝାବାର ରହ। କଟେ ଆଗେ ଦେଖୁଛି। ହେଁ? ଏ, ତମେ କହ ନା, 180 କହବ ନା, ହେଁ? 180 ଟଙ୍କା ଦିଅ କହିଲି ନା, ହେଁ? ବୋଲେ 180 କି କେନ୍ତା କହବ ମତେ, ମୁଇଁ ଶୁନି ନି ପାରେ ନା। କେନ୍ତା କହବ? 180। ହଁ, କେନ୍ତା କହବ 180 କେ? ବତା ଟିକେ। 180 କେ ଆଙ୍ଗୁଠି ଦି କେନ୍ତା ଦେଖାବ, କେନ୍ତା କରବ? ହଁ, 180 ଯେ ସଠିକଟା ବୁଝିନିଅ। ଯଦି ତମେ କହବ ନା, ହେଁ, ଗାଡ଼ି କେ କହବ, ପଟପଟି ଗାଡ଼ି ଯଦି ଆସୁଛେ ନେ, ଟୁ ହ୍ୱିଲର ଗାଡ଼ି ଗୁଟେ ଅଛେ, ତାକେ କହବ, ଗାଡ଼ି ଗୁଟେ ଆସୁଛେ ହେଲେ ବୁଝିବା ଠିକଟା। ହେଁ, ନି ହେ, ବସ୍ ଆସୁଛେ କି କମାଣ୍ଡର ଆସୁଛେ ବୁଝବ, ଠିକ୍ ସେନ୍ତା। ସାଇନ୍ ଲାଙ୍ଗୁଏଜ୍ କହବ, ମାନେ 180 କହବା, ଗୁଟେ ଆଙ୍ଗୁଠି ଦେଖେଇଦବ, ନା, ହେଁ, ଇଟା 1 ବୁଝାବା। ଆଉ ଯଦି ବୋଲେ ପାଞ୍ଚଟା ଆଙ୍ଗୁଠି ଅଛେ, ତାପରେ ଏଇ ତିନିଟା ଆଙ୍ଗୁଠି ଦେଖାବ, 8 ବୁଝାବା। ତାପରେ 0 ବୁଝାବା। ତ ଏବେ ସାଇନ୍ ଲାଙ୍ଗୁଏଜ୍‌ରେ କହବ ପାଞ୍ଚଟା ଗୁଟେ ହାତେ ଥିସି, ଗୁଟେ ହାତେ 1, 2, 3, 4, 5 ହେଲା। ତାପରେ ଇନେ 6 ଦେଖେଇ ନି ଲାଗେ, ହେଇଥିନ 6 ମିଲବା ହେନେ। 6, 7, 8, 9, 10 ହେବା। 10 କେନ୍ତା ହେବା? 1, 0। ତାପରେ 1, 1, 1, 2, 1, 3, ଆସ୍ତେ ଆସ୍ତେ ସରି ଯିବା 100 ଯାକ। ମତେ ବି ସାଇନ୍ ଲାଙ୍ଗୁଏଜ୍ ତ ହେନ୍ତା କିଛି କ୍ୱେଶ୍ଚନ୍ ଦେବା କି କାହାକେ କାଣା କହେବା ଲାଗି କିଛି ନ। ଓ ତ ଏବେ ମୁଇଁ ପ୍ରୟାସ କରଛେଁ କହ ତ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଯେ ସବେ ମତେ ସପୋର୍ଟ ଦେବେ, ହେଲ୍ପ କରିକି। କାଏଁ କହିଲେ କି ମୁଇଁ ଖୁବ୍ ଜଣେ ଭେଁରା କୁନା ମାନକର୍ ଲାଗି ନିଜେ ପରିଶ୍ରମ କରିକି ସେମାନକେ କିଛି ହେଲ୍ପ କରୁଛେଁ। ଓ ତ ଏବେ ସେମାନେ ନିଜର୍ ଗୁଡ଼େ କେଭେ ବି ଚାଲି ନି ପାରନ୍। ମାନେ ଯଦି ତାଙ୍କର୍ ବାପା ମା କି ତାଙ୍କର୍ ଭାଇ ସଙ୍ଗେ ଯଦି ନିର୍ଭର ନି କରବେ ନେ, ହେଁ, ତ ସେମାନେ କେଭେ ବି ନିଜର୍ ଗୁଡ଼େ କେଭେ ଚାଲି ନି ପାରନ୍। ସବୁବେଲେ ସେମାନେ ଅଲଗା ଲୋକର୍ ଉପରେ ଡିପେଣ୍ଡ କରସନ୍। କାହିଁ ଡିପେଣ୍ଡ କରସନ୍ ନା, ଇମାନେ ଅଲଗା ଲୋକର୍ ସଙ୍ଗେ କଥାବାର୍ତ୍ତା କରିପାରସନ୍ ନା ସେ ତାଙ୍କର୍ ସଙ୍ଗେ ମିଶି ପାରସନ୍ ସିଧାସଳଖ। କାହିଁ ବୋଇଲେ ସେମାନେ ସାଇନ୍ ଲାଙ୍ଗୁଏଜ୍‌ରେ କଥାବାର୍ତ୍ତା କରବେ ହେଲେ ସେ କଥାବାର୍ତ୍ତା କରବେ, ହେଲେ ଇମାନେ ଶୁନି ନି ପାରନ୍ ସେ କଥାକେ। ଯଦି କିଛି ଫିଙ୍ଗର ସ୍ପେଲିଂ ମାଧ୍ୟମରେ ସେ ତାଙ୍କର୍ ସଙ୍ଗେ କଥାବାର୍ତ୍ତା କରବ ତ ସଠିକ୍ ଭାବେ ବୁଝି ଆସି। ଓ ତ ଏବେ ଦେଖ, ଆଚ୍ଛା, କେନ୍ ବାର ଦିନେ ବଜାର ବସ୍ସି? ଗୁରୁବାର। ହାଁ? ଗୁରୁବାର। ଗୁରୁବାର। ଗୁରୁବାର ଦିନେ ବଜାର ବସ୍ସି। ଗୁରୁବାର କେ କେନ୍ତା କହେସନ୍ ଜାଣିଛ ସାଇନ୍ ଲାଙ୍ଗୁଏଜ୍‌ରେ? ହେଁ? ଗୁରୁବାର କେ? ହଁ, ଗୁରୁବାର କହିଦେବ, ଶୁନି ନି ପାରୁ ନେ, ହେଁ। ଗୁରୁବାର କେ କେନ୍ତା କହେବ? ଇଟା ବି ହପ୍ତାକ 7 ଦିନ ଅଛେ, 7 ଦିନର ବି ସାଇନ୍ ଲାଙ୍ଗୁଏଜ୍ ଅଛେ। ଓ ତ ଏବେ ରବିବାର କେ କହେବେ ସଣ୍ଡେ, ତାପରେ ମଣ୍ଡେ, ଟ୍ୟୁସଡେ, ୱେଡନେସଡେ, ଥର୍ସଡେ, ଥର୍ସଡେ। ଗୁରୁବାର କେ ଇଂରାଜୀରେ କାଁ କହେସନ୍? ଥର୍ସଡେ କହେସନ୍। ହେଁ? ଥର୍ସଡେ କହେସନ୍ କେନି? ହଁ, ବୋଲେ ଥର୍ସଡେ। ବୋଲେ ଇ ବଜାରଟା କେଭେ ବସ୍ସି? କେଭେ ବସ୍ସି କହିଲେ ଥର୍ସଡେ କହିଦେବ। ହେଁ? ଆମେ ସାଇନ୍ ଲାଙ୍ଗୁଏଜ୍‌ରେ କିଛି କିଛି ଶିଖଉଛୁଁ ଯେ ସେ ବରା କୁନା ମୋର୍ ସଙ୍ଗେ କେନ୍ତା କଥାବାର୍ତ୍ତା କରିପାରବ କହିକରି। ଓ ତେବେ ଆଧାର ସେଣ୍ଟର କେ ଯିବେ ସେ ନେ, ହେଁ? ସେ ଆଧାର ସେଣ୍ଟର ବାଲା ନା ତାଙ୍କର୍ ସଙ୍ଗେ ସାଇନ୍ ଲାଙ୍ଗୁଏଜ୍‌ରେ କଥାବାର୍ତ୍ତା କରି ନି ପାରେ। ତ ସିଧା ସେ ଲୋକ କହେବେ, ମୋର୍ ଆଧାର ନୂଆଟେ ଗୁଟେ ଅପଡେଟ୍ କରବାର ଅଛେ କହେବା ସାଇନ୍ ଲାଙ୍ଗୁଏଜ୍‌ରେ। କାଣା କାଣା କହୁଛେ ନେ, ବସିଥା ନା, ବସିଥା। ସବେ ବୁଝୁଥିବା, କହୁଥିବା କି ନି ଏନ୍ତା, ହେଁ? ବସିଥା କହେଲେ ସେମାନେ ବି ଇଂରାଜୀରେ ଏତେ ଲେଖିକାଜି ଜାଣନ୍ତିନି, ଓଡ଼ିଆରେ, ହିନ୍ଦୀରେ ବି ଲେଖିକାଜି କରିପାରନ୍। ଇଂରାଜୀରେ ଦୁଇ ତିନ୍ ବାର ଲେଖିଦେବେ। ଏଟା ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ନାଁ ହେଲା ପଦ୍ ଲେଖଲା ଅଛେ, ଟିମ୍ ଡେକ୍ ଭ୍ଲଗ୍ ଲେଖଲା ଅଛେ। ହେଁ, ମୁଇଁ ସାଇନ୍ ଲାଙ୍ଗୁଏଜ୍ କେ ଫାର୍ଷ୍ଟ ଟାଇମ୍ ଶିଖଉଛେଁ, ସ୍କୁଲ କଲେଜ ମନକେ ଶିଖଉଛେଁ। କିନ୍ତୁ ସବୁବେଲେ ତ ସ୍କୁଲ କଲେଜ ବୁଲି ନି ହେ, ତ ଏବେ ବଜାର ନେ ଆସିକରି କିଛି ଭ୍ଲଗ୍ ମାଧ୍ୟମରେ କହୁଛେଁ ଯେ ଛୋଟ। ଛୋଟ ମୋଟ ଜିନିଷ୍ ରେକି ସାଇନ୍ ଲାଙ୍ଗୁଏଜରେ କେନ୍ତା କଥାବାର୍ତ୍ତା କରସନ୍ କହିକରି ହେନା। ଯେନ୍ତା ମାର୍କେଟକେ କହବା, ଇଂରାଜୀରେ କହିଦେବ ମାର୍କେଟ, MARKET। ଇଂରାଜୀର 26ଟା ଲେଟରର ଗୁଟେ ଗୁଟେ ଆଲଫାବେଟ୍ ଅଛେ, ସେଟା ସାଇନ୍ ଲାଙ୍ଗୁଏଜରେ କହେସନ୍ A B C D E F G H I J K। ମୁଇଁ ଫାର୍ଷ୍ଟ ଭିଡ଼ିଓ ମାନକେ ଥର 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 ଇ ଲେଟରଟା A ନୁ Z ଯାକର କହିଛେଁ। ଫାର୍ଷ୍ଟ କଥା ହେଲା ଯେ ସାଇନ୍ ଲାଙ୍ଗୁଏଜ ବୁଝିଗଲ ନା? ହେଁ? ଇନର୍ ବଜାର କେଭେ କେଭେ ବସୁଛେ? ଥର୍ସଡେ। ଥର୍ସଡେ। ଇନର୍ ବଜାର କେଭେ ବସବା? ଥର୍ସଡେ। ଆଗେ କେଭେ ବସବା କି ଆଜ୍ କାଁ ବାରେ? ମୁଇଁ ସାଇନ୍ ଲାଙ୍ଗୁଏଜରେ କହେଲି, ଥର୍ସଡେ କହେଲି କି ନି? ଥର୍ସଡେ, ଥର୍ସଡେ, ଅର୍ଥାତ୍ ସାଇନ୍ ଲାଙ୍ଗୁଏଜରେ ହେନ୍ତା କହେସନ୍, ନାଁ ବି ପଚରାବେ ନା, ହେଁ? ନାମ, ନାମ କାଁଟେ? ନାମ। ସାଇନ୍ ଲାଙ୍ଗୁଏଜ କହେସନ୍, ନାମ କଣ? ହେଁ? ତମର ଘର୍ କେନେ? ହେଁ? ଅର୍ଥାତ୍ ପ୍ରଶ୍ନର ଜାଣୁଥିବ, ମୁଇଁ ତମକେ ଫାର୍ଷ୍ଟରେ କହିଦେଇଛେଁ ଯେ କେବେ, କେଉଁଠି, କେତେବେଲେ, କେନ୍ତା କହେବ, ମାନେ ହାତକେ ସେମାରକେ ପସ, ହାତକେ ଏନ୍ତା ହଲବା ନାଇଁ। ଯେତେବେଲେ କିଏ କହେବ ନାଇଁ, କିଏ, ହୁ, ମାନେ WHO ର ମିନିଂ ହେବା କିଏ, ମାନେ ହୁ, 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 କିଏ। ତମର ସାଙ୍ଗେ ଆଉ କିଏ ଅଛେ? ଶୁନ, ସାଇନ୍ ଲାଙ୍ଗୁଏଜ, ତମର ସାଙ୍ଗେ ଆଉ କିଏ ଅଛେ? ମୋର୍ ମା। ହାଁ? ମୋର୍ ମା। କାଁ ମା ଏ ତମ? ହଁ। ମା, ମାକେ ସାଇନ୍ ଲାଙ୍ଗୁଏଜରେ କେନ୍ତା କହେବ? ଏନେ ବି କହି ନି ପାରନ, ମୁହଁ କହୁଛନ୍, ଓ ତବେ ମୁଇଁ ଯଦି ସାଇନ୍ ଲାଙ୍ଗୁଏଜରେ ନି ଶିଖାବି ତ କେନ୍ତା ଜାନମି? ମା, ଫାର୍ଷ୍ଟ ମା, ମା, ହଁ, ତାପରେ ବାପା, ବାପା। ଆହୁରି ମୋର୍ ହେନ୍ତା ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥ, ହେଁ? ସାଇନ୍ ଲାଙ୍ଗୁଏଜ ସବୁବେଲେ ଶିଖିଯିବ, ହେଁ? କାଏଁ କହିଲେ କି ମୁଇଁ ନ ସବୁ ସାଇନ୍ ଲାଙ୍ଗୁଏଜ ଶିଖି ନି ପାରେ ନେ, ହେଁ? ମୋର୍ ୟୁଟ୍ୟୁବ୍କେ ଫଲୋ କର। ଆଉ ତେବେ ତମକେ ତ ଗୁଟେ ଭିଡ଼ିଓ ଥି ସାଇନ୍ ଲାଙ୍ଗୁଏଜର ସବୁ କିଛି କହି ନି ହେ। ଆଉ ତେବେ ଆହୁରି ଏନ୍ତା ପ୍ରୁଫ୍ ଦେବାର୍ କେ ଅଛି, ଏନେ କୁହ ତ ଆସ। ଧର, ଦେଖ, ଦେଖ। 2 ଟଙ୍କା, 2 ଟଙ୍କା। ହେଁ? 2 ଟଙ୍କା, ଇଏ 2 ଟଙ୍କା ଲେଖା ଏଟା। 2 ଟଙ୍କା, 2 ଟଙ୍କା। 2 ଟଙ୍କା, 2 ଟଙ୍କା, 2 ଟଙ୍କା, 2 ଟଙ୍କା କି 20 ଟଙ୍କା, 20 ଟଙ୍କା। ହେଁ? ଓ ତବେ 2 0 କହିଦେବ ଏନ୍ତା। ହଁ, ଏ କହିଲେ 2 ଟଙ୍କା, ଇ ତାଙ୍କେ ବି 2 ଟଙ୍କା ପକେଇଦେବେ ଏଇନେ। ପକେଇଦେବେ କି ନି କହ ତ ହେନେ? 2 0 କହେବ। ସାଇନ୍ ଲାଙ୍ଗୁଏଜରେ, ସାଇନ୍ ଲାଙ୍ଗୁଏଜର ମାନେ ଓଡ଼ିଆ ଜାଣୁଥିବେ, ହିନ୍ଦୀ ଜାଣୁଥିବେ, ଇଂଲିଶ ବି ପଦେ ପଦେ କହିଦେବେ, କିନ୍ତୁ ସାଙ୍କେତିକ ଭାଷା ଅଛେ ବୋଲିକରି ନା କିଏ ଜାନିଛେ, ନା କିଏ ସୋର କରୁଛେ। ମତେ ବି ଆସ। ଦାଦା, ଦାଦା। ଦାଦା, ପମ୍ପକିନ୍, ପମ୍ପକିନ୍ କେତେ ଅଛେ? ହେଟା 100 ଟଙ୍କା। ହେଁ? 100। ଟଙ୍କାଟେ, ଟଙ୍କାଟେ। ମୋର୍ ଲାଗି 10 ଟଙ୍କା। ହେଁ? ଶୁନଲ? ଶୁନଲ କି ମୋର୍ ଲାଗି 10 ଟଙ୍କା? କେତେ, କେତେ, କେତେ ଟଙ୍କା? 100, 100। ନି ଶୁନି ପାରେ ମୁଇଁ। ଶୁନି ପାରେ। ହଁ, କେତେ ଅଛେ? 100 ଟଙ୍କା, 100 ଟଙ୍କା। କେତେ କେଜି ଅଛେ କହୁଛେ? 100। ହଇ। ମାନେ ଧର ଲେଖ। ଇଟା କେତେ କେଜି ଅଛେ କହୁଛେ ଗୋ? ଇଟା ଶୁନ, ସାଇନ୍ ଲାଙ୍ଗୁଏଜରୁ କହେବ ନା, ଆମେ ଶୁନି ନି ପାରୁ ନା, ତମେ ମୁହଁ ଥି କହିଦେବ, 500 ଅଛେ, 600 ଅଛେ କହିଦେବ, କିନ୍ତୁ ଗୁଟେ କଥା ହେବ, ଯଦି 100 ଟଙ୍କା ଅଛେ ନା, କେନ୍ତା କହେବ? ଏକ ଦେଖେଇଦେବ ନା, ତାପରେ 00 କହିଦେବ ଏନ୍ତା, ନାଇହେଲେ ଆଙ୍ଗୁଠିରେ ଲେଖିଦେବ, 100 ଅଛେ। ମୁଇଁ ଫେର୍ ଆସବେ ତମକେ କହେ, ମୁଇଁ ଶୁନି ନି ପାରେ କହେବା ନା, ଫିର୍ ବି ତମେ କହୁଥିବ, 100 ଟଙ୍କା ଅଛେ, 100 ଟଙ୍କା ଅଛେ, 100 ଟଙ୍କା ଅଛେ। କହିଲି ଶୁନବେ କାଁ? ନି ଶୁନ। ଓ ତେବେ ତମେ ଫାର୍ଷ୍ଟ ଟାଇମ୍ ସାଇନ୍ରେ କହିଦେବ, 100 ଟଙ୍କା ଅଛେ, 00। ତ ସବେ ତ ବୁଝିଯିବା, ପ୍ରୁଫ୍ ସମାଧାନ ହେଇଯିବା। ମୁଇଁ କହୁଛେଁ, ସାଇନ୍ ଲାଙ୍ଗୁଏଜ୍ ନା କିଏ ଜାନବା, ନା କିଏ ଶୁନବା, ହେନ୍ତା କହ। ଆରେ ଦେଖ, ବଜାର ବି ବେଶୀ ନି, କାଏଁ ବଜାର ବି ବେଶୀ ଭିଡ଼ ନି, ନହେଲେ ବାରଗାଡ଼ା ବଜାରଟା ଗୁଟେ ପୁରୁଣା ବଜାରରେ ବହୁତ ବଡ଼ ଭିଡ଼ ସେ ହେନେ। ଏ ଦେଖୁଛନ୍, ଏନେ ଗାଡ଼ି ଥି ଯାଉଛନ୍ ହେନେ। ବାରଗାଡ଼ା ବଜାର ତ ବହୁତ ବଡ଼ ବଜାର, ଓ ସେ ଏରିଆ ଥୁରୁ, ହେତି ଥୁରୁ ବସବା ହେନେ। କିନ୍ତୁ କାଏଁ ଏଖେନ୍ ତ ଇଟା ସେ ଦାନା ପାନିରେ ଗୁଟେ ସାଇକ୍ଲୋନ ଆସୁଛେ। ସାଇକ୍ଲୋନ କେ ସାଇନ୍ ଲାଙ୍ଗୁଏଜ ରେ କେନ୍ତା କହେବ? ସାଇକ୍ଲୋନ, ସାଇକ୍ଲୋନ, ସାଇକ୍ଲୋନ ଦେଖ, ସାଇକ୍ଲୋନ ଆସୁଛେ କହ ତ, ସେଥିଲାଗି ବର୍ଷା ଲାଗି ନାଇଁ। ଘରକେ 5 ମିନିଟ୍ରେ ଥରେ ବର୍ଷା ହଉଛେ, 5 ମିନିଟ୍ରେ ଛାଡ଼ି ଯାଉଛେ। ବାଦଲ ପାଗ କରିଛେ, ଦେଖୁଛନ୍, ଏଟା ସବୁ ଗଜରା ଧୁକା ବି ଟିକେ ଟିକେ ଦଉଛେ ନ, ହଲୁଛେ ନ। ତେବେ ଏଇ ସାଇକ୍ଲୋନ ଲାଗି ହେନ୍ତା ଟିକେ କମ୍ କମ୍ ଇଏ ହଉଛେ କହ ତ, ହେନା ବେଶୀ ଭିଡ଼ ନି ହେଇ। ଲୋକମାନେ ସବୁ ପାତଲ ପାତଲ ଅଛନ୍, ଫିକା ଅଛନ୍। ଏ ଦେଖୁଛନ୍, ଦୁକାନ ଗାରା ଏଟା ଖାଲି ଖାଲି ଅଛେ, ଏଟା ଦେଖୁଛନ୍, ବେଶୀ ନି ନ ସରି ଯାଇଛେ ସବୁ। ନାହେଲେ ଏଇଟା ବାରଗାଡ଼ା ବଜାର ତ ଗୋଟେ ବହୁତ ବଡ଼ ବଜାର ହେ ନା, ବହୁତ ଭିଡ଼ ଅଛନ୍। ପାଖର ପାଖର ନିହାତି 30-40ଟା ଗାଁର ଇ ବଜାର ଉପରେ ନିର୍ଭର କରସନ୍। ଏବେ ଦେଖୁଛ କେନି ଫାଙ୍କା ହେଇଯାଇଛେ, ଏଇଟା ସବୁ ଯେନ୍ତା କେନ୍ତା ଅଛି, ନୂଆ ଆସିଛନ୍ କି ଯେନ୍ତା କେନ୍ତା ଅଛି ନ, ହେନେ କିଛି ସେଲ୍ସ ବା କିଛି ନି ହେବାର୍ ହେନ। ଆଉ ଏନ୍ତା ସାଇନ୍ ଲାଙ୍ଗୁଏଜରେ ଇଟା ଝିଅମନର ସେ ଟିକଲି, ସାବୁନ, ଉନିଆ, ଦର୍ପଣ, ହେଇ ସିର ସବୁ ଅଛେ ଏନେ। ଅଛେ କି ନି? ଏ ଦେଖୁଛ ନା? ଏ ମା, କଟେ, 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 କଟେ। କରି ଆମେ ମହାରାଜ ଶୁନି ନି ପାନୁ କହ ତ ନେ, ହେ। ସେ ସାଇନ୍ ଲାଙ୍ଗୁଏଜରେ କଥାବାର୍ତ୍ତା କରଛୁଁ ଏନେ। ହେ? ସାଇନ୍ ଲାଙ୍ଗୁଏଜରେ ସେ ତାଙ୍କର ସାଙ୍ଗେ କେନ୍ତା କଥାବାର୍ତ୍ତା କରବ କହିକରି ହେନେ। ବାଏ, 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 ବାଏ। ଓ, କମ୍, କମ୍, କମ୍। ବର୍ତ୍ତମାନ ତ ଟାଇମ୍ ହେଇଲା କହ ତ, ଟାଇମ୍ ନିହାତି 6 ବଜିଗଲାନ କହ ତ। ଆହୁରି ହେନ୍ତା ତ କଥାବାର୍ତ୍ତା କରି ପାରବ ହେନ୍। ଅତଏବ ଏତ୍କି ଟାଇମ୍ ହେଲା, ଏତ୍କି ନ ଭ୍ଲଗ୍ ବନଉଛୁଁ। ନେକ୍ସଟ ଭିଡିଓରେ ଆସବା, ମୁଁ Q&A video ଆସବା। ମାନେ Q&A video କହେଲେ କାଣା କହ ତ, ଲୋକମାନେ କମେଣ୍ଟ କରସନ୍ ଯେ ପ୍ରଶ୍ନ ପଚାରସନ୍, ତମେ କାଣା କହୁଛ, ଏଇଟା କାଣା କହୁଛ, ବୁଝି ନି ହେବାର୍, ସେନ୍ତା ହଉଛେ, ଇ ସବୁ ଉତ୍ତର ଦିଆଯିବା ହେନେ। ଅତଏବ ଏତ୍କି ଥି ଭିଡିଓ ଶେଷ କରୁଛୁଁ। ନମସ୍ତେ।